ଆମକୁ ଇମାନେ ଡାନ୍ସ ଶିଖାସନ୍, ଦେଖ ଇମାନଙ୍କୁ ଭଲସେ। ଏ ବହୁତ ବଡ଼ ଡାନ୍ସରଟେ। ଇତାର ଲାଗି ବୋଲି ଆଜି ଆମେ ଇନକେ ଆଇକରି ଠିଆ ହେଇଛୁ। Hi guys. ଆମେ ଆଜି ଡାନ୍ସ କରି ଯିମୁ, ମାନେ ଆମର ସେକେଣ୍ଡ ପ୍ରୋଗ୍ରାମ ଅଛେ ଆଜି। ଆଉ ଆମେ ବରଗଡ଼କେ ଯିମୁ, ହେଥିଲାଗି ଆମେ ଆସିଛୁଁ ଆଉ ଗୁଟେ ଗାଁକେ। ଆମେ କାଲି ଆସିଥିନୁ ଆଉ ମାନେ ପ୍ରାକ୍ଟିସ୍ କନୁ ସବୁ, ଆଉ ଆଜି ଯିମୁ। ଆଉ ଆମେ ଏବେ ଗାଧି ଯାଉଛୁଁ, ବହୁତ ଟାଇମ୍ ହେଇଗଲାନ, ଆମକୁ ଜଲ୍ଦି ଜଲ୍ଦି ଯିବାକେ ପଡ଼ବା। ଆଉ ଆମେ ପରଦିନ ନାଚି ଯାଇଥିନୁ ଯେ ବହୁତ ଗୁନ୍ଦଲେ ହେଇଥିନୁ, ଆଉ ବହୁତ ଖରାପ ହେଇଯାଇଥିଲା ସେ ଡାନ୍ସ। ଆଉ ମାନେ ଭଲ୍ ବି ନାଇଁ ବିଲକୁଲ ବି। ଆମର ପାଖେ ଭିଡ଼ିଓ ନାଇନ, ନାଇଁ ହେଲେ ଦେଖେଇ ଦେଇଥିମୁ ଆମେ। ଆଉ ଆଜି ଆମେ ଭଲସେ ନାଚମୁ ବୋଲି ଭାବିଛୁଁ, ଆଉ ବହୁତ ପ୍ରାକ୍ଟିସ୍ କରିଛୁଁ, କେନ୍ତା ହେବା କିଏ ଜାନେ। ଆଉ ଏତେ ବର୍ଷାରେ ଆମେ କେନ୍ତା ଯିମୁ କହ? ବାହାରେ ବହୁତ ପାଏନ୍ ବର୍ଷୁଛେ ଆର୍ ଆମେ ଏଇଟା ଭିତରେ ଖାଉଛୁ, ନାସ୍ତା କରୁଛୁ। ଆମେ ଗାଧି ଆସିଥିନୁ ଆର୍ ସେନ ରହିଯାଇଛୁ, ଏଇଟା ଯିବାର୍ ନି ତାଲ୍। ସାଡ଼େ ଯେ ଆମକୁ ରାଗ ହେଇଯାଉଥିବେ ଦେଖିକରି, କେତେ ବେଲ୍ ହେଲାନ ବୋଲିକରି। ଇ ଖାଉଛେ ବରା, ସିଙ୍ଗଡ଼ା, ପକଡ଼ି। ଆମର ବହୁତଟେ ପାଏନ୍ ବର୍ଷିଲା, ଆମେ ହେତେ ବେଲୁ ଗାଧି ଆସିଥିନୁ, ଇନ ରହିଯାଇଥିନୁ, ସବୁଆଡ଼େ ପାଏନ୍ ଜମି ଯାଇଛେ। ଇଟା ହଉଛେ ଆମର କାଣା ନା କଷ୍ଟ୍ୟୁମ୍। ସମ୍ବଲପୁରୀ ଶାଢ଼ୀ। ସମ୍ବଲପୁରୀ ଶାଢ଼ୀ ଇଟା। ହଁ, ଇଟା ପିନ୍ଧିକରି ଆମେ ଡାନ୍ସ କରମୁ ଇଟା। ହଁ। ମେକଅପ୍ ଚାଲିଛେ ନିତୁର। ଆମେ ସେନ୍କେ ପହଞ୍ଚିଲେ ମାନେ ସବୁ ରେଡ଼ି ହେମୁ। ତ ସନ୍ଧ୍ୟାରେ ଅଛେ, ମାନେ ପ୍ରୋଗ୍ରାମ୍ ଅଛେ। ଆଉ ଆମେ ତ ଗୁନ୍ଦଲେ ହେମୁ କାଏଁ, ମତେ ଡର ଲାଗୁଛେ ବହୁତଟେ। ଗୁନ୍ଦଲେ ଗୁନ୍ଦଲା ନାଇଁ ହଉନ ଫେର୍, କାଲି ଯାହା ହେଇଛୁଁ, ଆଜି ବି ତାହା ହେଲେ ମନୁନ ଆଜି। ଇଟା ଆମର୍ ଟିମ୍‌ର ପିଲାମାନେ ଯାଇଛନ୍ ନାସ୍ତା କରି, ଆଉ ଆମେ ଗାଡ଼ିରେ ବସିଛୁ, ଆମେ ଅଟକିଛୁ। ଆମେ ତ ସିଙ୍ଗଡ଼ା ନି ଖାଉଁ, ବର୍ଷା ଦିନେ କିଏ ଖାଇବା, ମାଛି ବୁରି ଯାଉଛେ ସବୁଆଡ଼େ। ଖାଇକରି ମରମୁ ଆଉ ଟିକେ ରେ ବୁଆ, ନି ଖାଇଲେ ପଛେ ଲାଭ ଦେବା। ଇଟା ଆନି ଦେଇଛନ୍ ଆମକୁ ଅମୁଲ କୁଲ୍। ଇବା ଉଲ୍ଟା ଦିଶୁଛି ରେ, ସେଲ୍ଫି ଆଡୁଛେ ହେଥିର୍ଲାଗି। ମୁଇଁ ଇଟା ନାଇଁ ପିଏ, ମତେ ଅଲଗାଟା ଆନିଦିଅ। ମତେ ସ୍ପ୍ରାଇଟ୍ ଆନିଦେବ ଯୋ। ଆମେ ଇଟା ପିଇମୁ ଆର୍ ଇହାଦେ ରହେମୁ। ସିଙ୍ଗଡ଼ା ତ ନାଇଁ ଖାଉଁ ଏନୁ, ସେଥିର୍ ଲାଗି। କେନ୍ତା ଲାଗୁଛେ ରେ? କେଶର ବାଲା। ଯାହା ବାଲା ହଉ, ପିଇ ପୁଆ ଯାଇକରି ରହେଲେ ହେଲା। ହେନକେ ପହଞ୍ଚିଲା ବେଲକେ କେତେବେଲେ ଖାଇବ, କେତେବେଲେ କାଣା କରବ, ଫିର୍ ଡାନ୍ସ କରବାର ଅଛେ, କେତେ ବୁଟି। ହେଥିଲେ ଖାଇ ଦେଇଥିବାଟା ବେଟର୍। ହେଟା ପିଇ କରି ଫିର୍ ବାନ୍ତି ନାଇଁ କରବୁ। ଠିକ୍ ଅଛେ, ସେନକେ ଗଲେ ମୁଇଁ ଭିଡ଼ିଓ ଫେର୍ ମାନେ ରେଡ଼ି ହେବାର ଅଛେ, ଆଉ ଭିଡ଼ିଓ ବି ବନାବାର ଅଛେ। ଆଉ ଆମର ଡାନ୍ସର ଭିଡ଼ିଓ ଛାଡ଼ମୁ, ଆପଣମାନେ ଦେଖିବେ। ଗୁନ୍ଦଲା ମୁଇଁ କେନ୍ତା କରମୁ ଯେ କିଏ ଜାନେ, ମତେ ଟିକେ ଡର ଲାଗୁଛେ। ଇଟା ହଉଛନ୍ ଆମର ସିଙ୍ଗର ଦାଦା, ଆମର ଗ୍ରୁପର। ଦାଦା, ହାଏ କର, ରହିଯାଇଛ। ଆଉ ଇ ଦାଦା ଆମର ଗୀତ ଗାଇବେ, ଆଉ ଆମେ ମାନେ ଡାନ୍ସ କରମୁ, ବଜା ବଜାବାର ଲୋକମାନେ ବି ଅଛନ୍। ଇଟା ହଉଛନ୍ ଆମର ଦାଦା, ଆମର ଟିମ୍ ଲିଡର, ଆମକୁ ନେଇକରି ଆସୁଛନ୍। ଆଉ ଇଟା ହଉଛନ୍ ଆମର ହିରୋଇନ। ଆମକୁ ଇମାନେ ଡାନ୍ସ ଶିଖାସନ୍, ଦେଖ ଇମାନଙ୍କୁ ଭଲସେ। ଏ ବହୁତ ବଡ଼ ଡାନ୍ସରଟେ। ଇତାର ଲାଗି ବୋଲି ଆଜି ଆମେ ଇନକେ ଆଇକରି ଠିଆ ହେଇଛୁ। ହଁ, ଇ ସବୁ କରସି। ବୋଲି ନାଇଁ ଭାବ। ନାଇଁ, ଇ ସତେ ବହୁତ ବଢ଼ିଆ ଡାନ୍ସ କରସି, ଖାଲି ବିହା ମାନକୁ ଡେଗି, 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 ଡେଗି ରାତ ଦିନ ସକାଳ ପୁଏଇ ଦେସି ପୁରା। ଦେଖାନି ତୁ ମୁହଁ ଟିକେ, ତୋର ଫ୍ୟାନ୍ସ ମାନେ ତ ଦେଖିବାର ଲାଗି ପୁରା ପାଗଲ ହେଇଯାଉଛନ୍। ହେଥିଲାଗି କହୁଥିନି ଜହଟେ ନାଇଁ ଖା ବୋଲିକରି। ଆଲୁ ଚପ୍ ସିଙ୍ଗଡ଼ା ଖାଇବୁ ବୋଲେ କେନ୍ତା ହେବା କହ? ନିତୁ ନାନୀର ମନ ବହୁତ ଖରାପ ହେଇଯାଇଛେ, ବାନ୍ତି କରି କରି ତାର ଅବସ୍ଥା ଢିଲା। ଅଧା ବାଟକି ଆସିଛୁ କି ନାଇଁ ଆସିଛୁ, ଆର୍ ଏତେ ଅବସ୍ଥା ହେଇଗଲାନ ତାର। ତେରେ ଏଇଟା ବେତରେ ପିସନ୍ କେଁ? ହଁ, ଫାଡ଼ବ ଆଉ ସାଙ୍ଗେ ସାଙ୍ଗେ ଦେବ, ସାଙ୍ଗେ ସାଙ୍ଗେ ପିଇବ। ପିଇ ଦେ, ଭଲ୍ ଲାଗ୍ବା। ଆଉ ବାନ୍ତି ବୁନ୍ତା ନାଇଁ କରବୁ ନ ବାଟେ। ସାଙ୍ଗେ ସାଙ୍ଗେ ଦେଲା। ତତେ ଆଉ ଭୁବନେଶ୍ୱର ନାଇଁ ନିଅନ। ହେଦ୍ରି। ପିଅ, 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 ପିଅ। ପି ଜଲ୍ଦି। କାଣା ଅଛେ ରେ ଭିତରେ? 12। ରାତିରେ 11 ବଜେ ଡିନର। ରାତି 11 ବାଜଲାନ ଆର୍ ଇହାଦେ। ଦିଶବାର୍ ନାଇଁ ରେ, ଅନ୍ଧାର ହେଇଗଲା ଆଜି। ତୁନସାନ, କିଛି ବି ଜନା ନି ପଡ଼ବା। କାଲି ଆମେ ରାତି ପହଞ୍ଚିନୁ ସେନକେ, ଆରୁ ଏବେ ଆମେ ସକାଲେ ଘରକେ ଯାଉଛୁଁ। ଇଟା ଆସିଛୁଁ ସେନୁ, ଆଉ ଆମେ ସେନ ବି ଡାନ୍ସ କନୁ, ଆର୍ ସେନ ବି ଯାଇକରି ଗୁନ୍ଦଲେ ହେନୁ। ସେଦିନ ଯାହା ହେଇଥିଲା ଟିକେ ଭଲ୍ ହେଲା ଯେ, ହେଲେ ଫିର୍ ବି ଗୁନ୍ଦଲେ ହେନୁ ଆମେ। ଆଉ ଆମେ ଫିର୍ ନେକ୍ସଟ ଟାଇମ୍ ଫିର୍ ଆଉ ଗୁଟେ ଜାଗାକେ ଯିମୁ ତା, ସେନ ଫିର୍ କେନ୍ତା ହେବା କିଏ ଜାନେ। ଆଉ ଯଦି ମୋର୍ ବ୍ଲଗ୍ ଆପଣମାନଙ୍କୁ ଭଲ୍ ଲାଗ୍ବା ତ ଲାଇକ୍ ଆଉ ସବସ୍କ୍ରାଇବ୍ କରିବେ।